ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ହେଇକି ଥିବେ ଆଉ ମୁଇଁ ତ ଭଲ୍ ହେଇକି ଅଛେଁ। ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍କେ ସମସ୍ତଙ୍କୁ ସ୍ୱାଗତ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଅଲରେଡ଼ି ଅଛେଁ ମୁଇଁ ବଲାଙ୍ଗୀର ରେଲୱେ ଷ୍ଟେସନରେ ଦେଖୁନ୍। ଆଉ ଅଲରେଡ଼ି ସୋନପୁର ପୁରୀ ଟ୍ରେନ୍ ଆସିଗଲାନ। ତ ଆମେ ଯିବାର ଅଛେ ଭୁବନେଶ୍ୱର, ତ ସେଥିର୍ଲାଗି ଟ୍ରେନ୍ ଆସିଗଲାନ। ତ ଟ୍ରେନ୍ରେ ଜାଗା ଆବରି ଦେଲୁନ, ମାନେ ବସିଗଲୁନ। ତ ଏବେ ଟ୍ରେନ୍ ନାଇଁ ଛାଡ଼ବାର୍ ତ ସେଥିର୍ଲାଗି ମୁଇଁ ଟିକେ ଆପଣମାନଙ୍କର ସାଙ୍ଗେ କଥା ହେଇଯାଏସି ବୋଲି ଭାବନି। କାରଣ ଲାଇଫ୍ରେ ଷ୍ଟ୍ରଗଲ୍ ହିଁ ଷ୍ଟ୍ରଗଲ୍, ମାନେ କାଣା କହେମି, ମୋର୍ ଛାତି ବହୁତ ସାରା ପେନ୍ ହଉଛେ, ତ ସେଟା ବି କଥା। ଆଉ ଯିମା ଆରୁ ମୁଇଁ ବି ଦେଖେଇ ହେବାର୍ ଟିକେ ଅଛେ, ଆଉ ମୋର୍ ଭାଇର ଅପରେସନ୍ ଡେଟ୍ ଅଛେ, କାଣା ହେବା ଯେ କେଜାନି, ମୁଇଁ ନି ଜାନି, ମାନେ ହେଇପାରବା କି ନି ହେଇପାରେ ଯେ, ତ ଡକ୍ଟର ଡେଟ୍ ଦେଇଛନ୍, ତ ଯିମା ଆରୁ କାଣା କହେମି। ତ କାଁ ବୋଲେ ଡକ୍ଟର ସେଟା ମୁଇଁ ନି ଜାନି। ଏବେ ମୋର୍ ଭାଇ ବି ଟ୍ରେନ୍ ଛାଡ଼ିଦେବା ବୋଲି କହୁଛେ, ତ ସେଥିର୍ଲାଗି ଏଟା ମୁଇଁ ଟ୍ରେନ୍ ପାଖେ ଆସିକି ଠିଆ ଉଠି ଦେଇଛେଁ। ମାନେ ଛାତି ବହୁତ ସାରା ପେନ୍ ହଉଛେ, ଡକ୍ଟରକେ ଦେଖାଲା ପରେ, ମେଡିସିନ୍ ଖାଇଲା ପରେ ବି ନାଇଁ କମବାର୍। ତ ସେଥିର୍ଲାଗି ମୋର୍ ଭାଇ ଯଦି ଠିକ୍ ହେଲା ପରେ ମୁଇଁ ପ୍ରାଇଭେଟ୍ରେ କେନେ ଦେଖାମି ବୋଲି ଭାବୁଛେଁ, କାରଣ ପଇସା ଦରକାର। ତ ସେଥିର୍ଲାଗି ଯେନେ ବି ଇନେ ବି ପ୍ରାଇଭେଟ୍ରେ ଦେଖେଇଥିନି, ଇହାଦେ ମାସେ ଭିତରେ ମୁଇଁ ଦୁଇ ତିନି ଥର ଡକ୍ଟର ଦେଖାନି, ନହେଲେ ମୋର୍ ଛାତି ପେନ୍ ନାଇଁ କମବାର୍। ତ ମେ ବି କିଛି ପ୍ରୋବ୍ଲେମ୍ ହେଇପାରେ ବୋଲିକରି ପହିଲା ପହିଲା ଦେଖେଇଦେବି ବେଲେ ହିଁ ବେଟର୍। ତ ସେଥିର୍ଲାଗି ମୁଇଁ ଦେଖେଇଦେମି ବୋଲି ଭାବୁଛେଁ ଭୁବନେଶ୍ୱରରେ। ମୋର୍ ଭାଇରଟା କାଣା କହୁଛନ୍ ଡକ୍ଟର ଦେଖିକରି, କାରଣ ବେଶୀ ଯଦି ପ୍ରୋବ୍ଲେମ୍ ଅଛେ ବେଲେ ଯେନ୍ଟା ବି ହେଇପାରବା ସମ୍ଭବ ସେତେ ମୁଇଁ ଦେଖେଇକରି ସବୁ କିଛି କରବାର୍ ଲାଗି ଟ୍ରାଏ କରମି। କାରଣ ଲାଇଫ୍ରେ ଷ୍ଟ୍ରଗଲ୍ ଲାଇଫ୍, ତ କାଁ କରବ କହ। ତ ଖାନା ପିନା ନି କରି କରି ହିଁ ମୋର୍ ଦିହ ୱିକ୍ ହେଇକରି ହିଁ ମୋର୍ ଦିହ ଖରାପ ହେଇଯାଇଛେ। ଆଉ ମୋର୍ ଖରାପ ଚାଲିଛେ, ମୋର୍ ଖରାପ ଟାଇମ୍ ବି ଚାଲିଛେ। ମା ବାପା ସବୁଥିରେ ସାଥ୍ ଦେସନ୍ ନା, ସବୁ କିଛି ସମ୍ଭବ। ବାକି କାଁ କରବ କହ, ଏତେ କଲା ପରେ ବି ମୋର୍ ମା ବାପା ମତେ ଭଲ୍ ନାଇଁ ପାଇପାରତେ, ସେଥିର୍ଲାଗି ବହୁତ ଦୁଃଖ ଲାଗୁଛେ କି ହଁ, ଯେତେ ଯାହା ମୋର୍ ଉକେଲ୍ ପକ୍ଷେ ଯେତେ ସମ୍ଭବ ସେତେ ଟ୍ରାଏ କରୁଛେ କି କରୁଛେ ବୋଲି ଯଦି କହେତେ ବୋଲେ ବହୁତ ଟିକେ ଖୁସି ଲାଗତା କି ମୁଇଁ ନିଜେ ଏତେ ଭାଙ୍ଗି ଯାଇ ଥିଲେ ବି ମଧ୍ୟ ମୁଇଁ ଆହୁରି ଯେତେ ଭାଙ୍ଗି ଗଲେ ବି ସେଟାକେ ଦୃଢ଼ ମନ ଷ୍ଟ୍ରଙ୍ଗ କଲି, ଆଉ ଆହୁରି ମତେ ଟିକେ ଆଗକେ ବଢ଼ବାର୍ ଲାଗି ସେଟା କାମରେ ଆଏତା। ହେଲେ ନାଇଁ, ଟିକେ ବି ସପୋର୍ଟ ନାଇଁ। କାଁ କରମି କହ, ମୋର୍ ଲାଇଫ୍ ହିଁ ଭଗବାନ ମୋର୍ ଭାଗ୍ୟରେ ବୋଧେ ଖାଇ ଦୁଃଖ ଲେଖିଛେ। ତ ମୁଇଁ ପ୍ଲାଟଫର୍ମରେ ଟିକେ ଚହଲୁଛେଁ, କାରଣ ଟିକେ ପବନ ବି ମାରୁଛେ, ଟିକେ ଭଲ୍ ଲାଗୁଛେ। ଏତେ ବି ଗରମ ଗରମ ନାଇଁ କି ଥଣ୍ଡା ନାଇଁ, ବେଶୀ ଥଣ୍ଡା କି ଗରମ ନାଇଁ ହେବା, ତ ସେଥିର୍ଲାଗି ମୁଇଁ କଥା ହେଇଯାଉଛେଁ। ତ ଲାଇଫ୍ରେ ଯେତେ ବି ଷ୍ଟ୍ରଗଲ୍ କରବାକେ ପଡ଼ବା କର୍ମି, କାରଣ କିନି ନିଜେ ଭଲ୍ ଥିବେ ବେଲେ କିନି ଯେତେ ବି ଦୁଃଖ କଷ୍ଟ ଆସୁ ସେ ସବୁକେ କିନି ଧୈର୍ଯ୍ୟର ସହିତ କିନି ମୁଇଁ ନିଜେ ପ୍ରୋବ୍ଲେମ୍ରେ ଅଛେ, କେନ୍ତା ସଲ୍ଭ କର୍ମି ସେଟା ମୁଇଁ ନିଜେ ବି ନାଇଁ ଜାନି ଲାଇଫ୍ରେ। ବାକି କାଁ କର୍ମା କହ, ମାନେ ଯେ ବି ଖୁସିରେ ଟିକେ ରହେବାର୍ ଲାଗି ଚାହେଁସନ୍, ତାର୍ ଖୁସି ଛଡ଼େଇ ନେସନ୍। ଆଉ ମୁଇଁ ପୁରା କିନି ଟିକେ ଖୁସି ହେବାର୍ ଲାଗି ବହୁତ ଟ୍ରାଏ କରୁଛେଁ କି ମୋର୍ ଯେତେ ମୋର୍ ବଞ୍ଚିଥିବା ଯାଏ ହଉ କି ଯେତେ ବି ମୁଇଁ ପାର୍ମି ଚେଷ୍ଟା, ପ୍ରାଣ ବଲେ ଚେଷ୍ଟା କରୁଛେଁ କି ମୁଇଁ ଟିକେ ଖୁସି ମୋର୍ ନିଜକେ ନିଜ୍ ରଖିପାର୍ମି ବୋଲିକରି। କାରଣ ସବୁବେଲେ ଗୁଟେ ମଣିଷ କିନି ସବୁବେଲେ କଷ୍ଟେ ଦୁଃଖେ ରହିଲେ ଜାଣିଥିବେ, ନିଜେ ହିଁ ପ୍ରୋବ୍ଲେମ୍ରେ ପଡ଼୍ସନ୍। ତ ସେଥିର୍ଲାଗି ମୁଇଁ ଯେତେ ଯାହା ହେଇଗଲେ ବି ନା ଲାଇଫ୍ରେ ଟିକେ ଖୁସି ହେବାର୍ ଲାଗି ଟ୍ରାଏ କରୁଛେଁ, ଯାହା ବି କରି କରି ବି ହେଲେ ସେଟା ବି ମୋର୍ ନାଇଁ ହେଇପାରୁଛେ। ଟିକେ ଖୁସି ହେବାର୍ ଲାଗି ଯେତେବେଲେ ବି ଟ୍ରାଏ କରୁଛେଁ, ଆଉ ଗୁଟେ ପ୍ରୋବ୍ଲେମ୍ ହେଇଯାଉଛେ। ମାନେ ଗୁଟେ ପ୍ରୋବ୍ଲେମ୍ ସଲ୍ଭ ନି କରି ପାରବାର୍ ମୁଇଁ, ଆଉ ଗୁଟେ ପ୍ରୋବ୍ଲେମ୍ ମୋର୍ ଲାଇଫ୍ରେ ଆସିଯାଉଛେ। ତ ସେଥିର୍ଲାଗି ତ କାଣା କର୍ମି କେଜାନି, ମୁଇଁ ନିଜେ ବି ଜାନି ନି ହଉଛେ କି ଏତେ ଲାଇଫ୍ରେ ଷ୍ଟ୍ରଗଲ୍ କେନ୍ତା କର୍ମି, ସେଟା ମୁଇଁ ନିଜେ ନି ଜାନି ପାରବାର୍। ଆଜି 1-2 ବର୍ଷ ହେଲାନ, କେନ୍ତାଟା ଖୁସି ବଲବା ଜିନିଷ୍ ମୋର୍ ଆଖିରୁ ଲିଭି ଯାଇଛେ। ମାନେ ସେ ଭିତରେ ମୁଇଁ କେବେ ଭାଙ୍ଗି ନାଇଁ ପଡ଼ବାର୍ କି ମୋର୍ ଯେତେ ଯାହା ହେଲେ ବି ତ ନିଜେ ହିଁ ସେ ସବୁ କିଛି ମ୍ୟାନେଜ୍ କରବାକେ ପଡ଼ବା କି ନିଜେ କିଛି ସହେବାକେ ପଡ଼ବା, ତ ସେଥିର୍ଲାଗି ମୁଇଁ କେବେ ବି ଭାଙ୍ଗି ନାଇଁ ପଡ଼ବାର୍। ସେ ସବୁ ତ ମୋର୍ ଲାଇଫ୍ରେ, ମୋର୍ ଭାଗ୍ୟରେ ଲେଖା ହେଇଛେ, ଆଉ ସେଟା ଭଗବାନକେ ଦୋଷ ଦେଲେ ବି ନାଇଁ ହୁଏ। ତ ଉପରବାଲାର କଥା, ତ ଉପରବାଲା ଯାହା ବି ଚାହେବେ ତାହା ହିଁ ହେବା। ତ ମାନେ ଗୁଟେ ଝିଅ ହିଁ ଜାନସି ତାର୍ ଲାଇଫ୍ରେ କେତେ ଷ୍ଟ୍ରଗଲ୍ କରସି ଆଉ କେତେ ଷ୍ଟ୍ରଗଲ୍ କରବାକେ ପଡ଼ସି, ସେଟାକେ ସେ ହିଁ ଜାନସି। ମାନେ ଗୁଟେ ଝିଅ ହେଇକରି ହିଁ ସେ ଯେତେବେଲେ କିନି ଷ୍ଟ୍ରଗଲ୍ କରସି ଲାଇଫ୍ରେ, କିଛି ଘରର୍ ଲୋକର୍ ପରିବାରକେ ଟିକେ ଖୁସିରେ ରଖବାର୍ ଲାଗି ହଉ କି ନିଜେ ଟିକେ ଖୁସି ରହେବାକେ ହଉ, ସେ ହିଁ ଜାନସି। ଯେ ତ କରିନି ସେ ଜାନବା ହେବା କେନୁ? ତାର୍ ଲାଇଫ୍ରେ ହେନ୍ତା ପ୍ରୋବ୍ଲେମ୍ ଆସିଲେ ସିନା ସେ ଜାନବା ଲାଇଫ୍ର ମାନେ କାଣା, ଲାଇଫ୍ରେ ପ୍ରୋବ୍ଲେମ୍ ମାନେ କେନ୍ତାରେ ଫେସ୍ କରାଯାଏସି, କେନ୍ତା କରି ଜଣେ ମିଡିଲ୍ କ୍ଲାସ୍ର ଫ୍ୟାମିଲିର ଗୁଟେ ଜଣେ କେନ୍ତାରେ ବଞ୍ଚିସି, ସେ କେନୁ ଜାନବା କହ? ଲୋକ୍ ତ ବହୁତ ଲୋକ୍ ଅଛନ୍, ବହୁତ କଥା କହିଦେସନ୍ କି ଟୁକେଲ୍ ଗୁଟେ ଯଦି ଆଗକେ ବାତ୍ କାଢୁଛେ ନା, ସେଟାକେ ଦୁନିଆ କଥା କହିଦେସନ୍ କି ଦୁନିଆ ଟୁକେଲ୍ ଗୁଟେ କାଣା କରିପାରବା ବୋଲେ। ଟୁକେଲ୍ ଗୁଟେ ଚାହିଁଲେ ସବୁ କିଛି କରିପାରସି, ଗୁଟେ ପରିବାରକେ ଖୁସି କରିପାରସି, ଗୁଟେ ପରିବାର ଲାଗି କିଛି ତାର୍ କର୍ତ୍ତବ୍ୟ କରିପାରସି କି କିଛି ସେ କିଛି କରି କରି ଦେଖେଇ ପାରସି, ସେଟା କଥା। ହେଲେ ଲୋକମାନେ ନା ସେଟାକେ ନେଇ ବୁଝନ୍, ଟୁକେଲ୍ ଗୁଟେ କାଣା କରିପାରବା ଇଏ ବୋଲସନ୍। ଆରେ ଦୁନିଆକେ ସେ ହିଁ ଜାନସେ, ସେ ତାର୍ ପରିବାରର କଷ୍ଟ କାଣା, ଦୁଃଖ କାଣା, ସେ ହିଁ ଜାନିଛେ ଆଉ ସେ ହିଁ କରସି। ଗୁଟେ ଝିଅ କିନି ଗୁଟେ ପରିବାରରେ ଚଲାବାରଟା କି ଗୁଟେ ସବୁ ଟେନସନ୍ ମୁଡ୍ ଉପରେ ରଖିକରି, କାହାକେ କିଛି ସେୟାର ନି କରି କରି କିଛି ନିଜର ଭିତରେ ହିଁ ସଲ୍ଭ କରବାରଟା କେତେ ବଡ଼ କଥା, ସେଟା ଯେ କରିଛେ ସେ ହିଁ ଜାନିଛେ। ଯେ ଷ୍ଟ୍ରଗଲ୍ କରିଛେ ଲାଇଫରେ, ଯେ ଯାହା ବି କରିଛେ ସେ ହିଁ ଜାନିପାରସି, ଅଲଗା କିଏ ଜାନିପାରବା କେଁ କହ ଲାଇଫରେ, ସେଟା କଥା। ତ କାଁ କର୍ମା, ମୋର୍ ଲାଇଫ୍ ହିଁ ହେନ୍ତା, ମାନେ ମୁଇଁ ଏକୁଟିଆ ମଣିଷ, ମତେ ସାଥ୍ ଦେବାର୍ ଲାଗି ବି କିଏ ନାଇଁ। ଲାଇଫରେ ଏକା ହିଁ ଆଗକେ ଷ୍ଟ୍ରଗଲ୍ କରବାର୍ ଅଛେ ତ କର୍ମି, ତ କିଛି କଥା ନାଇଁ ସେ। ବାକି ମୁଇଁ ନିଜେ ଭଲ୍ ଥିଲେ ବୋଲି ଭାବୁଥିଲି, ହେଲେ ମୁଇଁ ଆଜି ଏନ୍ତା ପ୍ରୋବ୍ଲେମ୍ରେ ପଡ଼ିଯାଇଛେ ନା, ମୁଇଁ ନିଜେ ନିଜେ ଭାଙ୍ଗି ପଡ଼ୁଛେ। ମୁଇଁ ଭଗବାନ କିଛି, ମୁଇଁ ତ ନିଜେ ଭଲ୍ ନିନ, ଆଉ ଅନ୍ୟ ଲୋକ୍କେ କେନ୍ତାରେ ଖୁସି କରିପାରମି କି ଅନ୍ୟ ଲୋକ୍କେ ଟିକେ କେନ୍ତାରେ ଖୁସିରେ ଦେଖିପାରମି କି କିଛି ହେଲ୍ପ କରିପାରମି ବୋଲିକରି। ତ ଟ୍ରେନ୍ ଛାଡ଼ିଗଲାନ, ଟ୍ରେନ୍ ଟାଇମ୍ ହେଇ ଆସ୍ଲାନ, ତ ଚାଲୁନ୍, ମୁଇଁ ଟ୍ରେନ୍ରେ ବସିକରି ଆପଣମାନଙ୍କ ସାଙ୍ଗେ କଥା ହଉଛେ। ତ ଏ ସାଇଡ଼୍ରେ ତରେ ମୋର୍ ଭାଇ ବସିଛେ, ଆଉ ମୁଇଁ ଇଆଡ଼େ ବସିଛେଁ, ଆଉ ଉପରେ ସିଟ୍ ରଖିଛୁଁ ଶୋଇକରି ଯିବାର୍ ଲାଗି, କାରଣ ସୋନପୁର ପୁରୀ ଟ୍ରେନ୍ ପୁରା ଖାଲି ଯାଏସି, ମାନେ ବଡ଼ଗଡ଼ ସମ୍ବଲପୁର ଗଲା ପରେ ଯାକ ଟିକେ ତଲେ ଭିଡ଼ ହେସି। ତ ଆଗେ ତ ଜାଗା ଅଛି, ତ ଶୋଇକରି ଯିମା, କିଛି କଥା ନାଇଁ ସେ, ମତେ ଏତେ ପ୍ରୋବ୍ଲେମ୍ ବି ନି ହୁଏ, ଖାଲି ଅଛି। କାରଣ ଦୂର ପୁରୀରେ ଯାଇଥିଲେ ପୁରା ବହୁତ ଭିଡ଼ ହେଇଥିତା ଆଉ ମତେ ପ୍ରୋବ୍ଲେମ୍ ହେଇଥିତା, କାରଣ ଛାତି ପେନ୍ ହଉଛେ, ମୁଇଁ ବସିକି ଠିଆ ଉଠି ନି ପାରେ, ତ ସେଥିର୍ ଲାଗି। ଯାହା ବି ହେଲେ ମୁଇଁ ଆଜି ଟ୍ରେନ୍ ଅଛେ ତ ବହୁତ ଆରାମସେ ପଲେଇ ଟ୍ରେନ୍ରେ, କିଛି କଥା ନାଇଁ ସେ। ବହୁତ ଆପଣମାନଙ୍କର ଭଲ ପାଇବା ଆଉ ସପୋର୍ଟ ଥିଲେ ମୁଇଁ ସବୁବେଲେ ଟ୍ରାଏ କରମି ଆପଣମାନଙ୍କର ଭଲ ଭଲ ଭିଡ଼ିଓ, ନୂଆ ନୂଆ ଭିଡ଼ିଓ ଆନବାର୍ ଲାଗି, ଆଉ ମୁଇଁ ଟିକେ ଖୁସି ରହିବାର୍ ଲାଗି। ମୋର୍ ଲାଇଫ୍ର ଦୁଃଖ କେବେ ସରବା ଭଗବାନକେ ହିଁ ଜଣା, ଆଉ ଭଗବାନ କେବେ ମୋର୍ ଲାଇଫ୍ରୁ ସେ ଦୁଃଖଟାକେ ନେବେ ମୋର୍ ପାଖୁ ଯେ ମୁଇଁ ସେ ଦିନକେ ହିଁ ଅପେକ୍ଷା କରୁଛେଁ। କାରଣ ଏବେ ମତେ ଯେନ୍ତା କି ପ୍ରୋବ୍ଲେମ୍ ହେଇଯାଇଛେ, ମୋର୍ ସେ ନିଜକେ ନିଜ୍ ମତେ କିନି ସଲ୍ଭ କରବାଟା ଏବେ ବହୁତ ପ୍ରୋବ୍ଲେମ୍। କେନ୍ତାରେ ସଲ୍ଭ କରମି ମୋର୍ ନିଜକେ ନିଜ୍, ମୋର୍ ଦେହକେ ମୁଇଁ ଭଲ୍ କରମି ନି ଜାନି। ତ ଏନ୍ତା ଗୁଟେ ପ୍ରୋବ୍ଲେମ୍, କାଏଁ ବେମାର୍, ଭଲ୍ ହେବୁ କି କାଣା ବୋଲି କିଛି ମତେ ସାନ୍ତ୍ୱନା ଦେତେ ଯେ ମତେ ବହୁତ ଭଲ୍ ଲାଗତା କି ମୋର୍ ମା ବାପା ମତେ ସପୋର୍ଟ କରୁଛନ୍, ମତେ ଟିକେ କିଛି କହୁଛନ୍ ବୋଲିକରି। କାଁ କରବ କହ? ତ ଫ୍ରେଣ୍ଡସ୍, ଫାଇନାଲି ଏମ୍ସ ହସ୍ପିଟାଲ ଭୁବନେଶ୍ୱରରେ ଅଲରେଡ଼ି ଆସିକି ପହଞ୍ଚି ଯାଇଛୁଁ, ଦେଖିପାରୁଥିବେ। ଦେଖୁନ୍, ମାନେ ଆଜି ଖାଲି ଥିଲା, ଏତେ ଭିଡ଼ ବି ନି ଥିଲା ଯେତେବେଲେ ମୁଇଁ ଭିଡ଼ିଓ କରିଥିଲି। ଏଇଟା 12 ବଜେ ଆଡ଼େ ଟିକେ ଭିଡ଼ିଓ କରିଥିଲି, ଟାଇମ୍ ପାଇନି ବୋଲିକି। ତ ମୋର୍ ଭାଇର ଆଡ଼ମିଟ୍ ହେଇଗଲା ହସ୍ପିଟାଲରେ, ଦେଖୁନ୍। ଟ୍ୟୁବ୍ଟେ ମଗେଇଥିନି ଏଇଟା, ତ ଏଇଟା ପଡ଼ିଥିଲା ମତେ 35,000 ଟଙ୍କା। ରିଟର୍ନ ହେବା ବେଲେ ରିଟର୍ନ କରିଦେମି, କାରଣ 35,000 ଟଙ୍କା। ତ ସେଥିର୍ ଲାଗି ମାନେ ମୋର୍ ସାଙ୍ଗେ ଭାଗ୍ୟ ଖେଲ୍ ହିଁ ଖେଲି ଦଉଛେ, ମାନେ ପ୍ରୋବ୍ଲେମଟା ହିଁ କେବେ ସଲ୍ଭ ନାଇଁ ହବାର୍। ମୋର୍ ଭାଇ ଲାଗି ମୁଇଁ କେତେ ଚେଷ୍ଟା କରୁଛେ ମୋର୍ ଭାଇକେ ଠିକ୍ କରବାର୍ ଲାଗି, ବଟ୍ ହେଇ ନି ପାରୁଛେ। ଲାଇଫ୍ରେ ନା ମୋର୍ ଭାଇ କେବେ ଠିକ୍ ହେବା କି ନି ହେବା ମୁଇଁ ଜାନି ବି ନାଇଁ। ତ ଇଥିର୍ ଲାଗି ନା ମୁଇଁ କେତେ ହଇରାଣ ହେଇଛେଁ, ମାନେ ବିଶ୍ୱାସ ନି କରବ, ଇନୁ ସେନୁ କେତେ ପଇସା ଯୁଗାଡ଼ କରବାକେ ପଡ଼୍ସି, 35,000 ମାନେ। ଏବେ ମୁଇଁ ଯାଏସି, ମୋର୍ ଭାଇ କାଣା କରୁଛେ ଟିକେ ଦେଖ୍ମି, ମାନେ ତାହାକେ ଟିକେ ସେକ୍ସନ୍ କରବାର୍ ଅଛେ, ସଫା ସୁତର୍ ଟିକେ କରିଦେମି, କାରଣ ଟାଇମ୍ ହେଇଯାଇଥିଲା ନ। ତ ଏଇଟା ମୁଇଁ ଖାଇ ପଲେଇ ଯାଇଥିନି, ମୋର୍ ଭାଇକେ ଛାଡ଼ି କରି ମୁଇଁ ଆକ୍ଚୁଆଲି ଇଟା ବାହାରକେ ଖାଇ ଯାଇଥିନି। ତ ଆହାର କେନ୍ଦ୍ରକେ ଯାଇକରି ମୁଇଁ ଟିକେ ଖାଇଦେନି, ଆଉ ଖାଇକରି ଇଟା ଜଷ୍ଟ ଆସିକରି ଇଆଡ଼େ ଟିକେ ବସିଛେଁ, ମୁଇଁ ଆପଣମାନଙ୍କ ସାଙ୍ଗେ ଟିକେ କଥା ହେସି ବୋଲି ଭାବିନି, ଆଉ କଥା ହଉଛେଁ। ତ କଥା ହେମି। ମୋର୍ ଭାଇ ଲାଗି ନା ମୁଇଁ ଯେତେ ପ୍ରୋବ୍ଲେମ୍ ଆସଲେ ବି କେବେ ହାର୍ ନି ମାରବାର୍ ମୋର୍ ଭାଇକେ ଠିକ୍ କରବାରେ। ଯେନ୍ କୌଣସି ଯାହା ବି କରବାକେ ପଡୁଛେ, ଯେନ୍କେ ବି ଯିବାକେ ପଡୁଛେ ବି କରୁଛେ, ହେଲେ ମୋର୍ ଭାଇ ଠିକ୍ ନି ହେଇପାରବାର୍। ମାନେ ମୋର୍ ଭାଇ ଗୁଟେ ଏନ୍ତା ଗୁଟେ ମଣିଷ, ମୋର୍ ଭାଇ ଲାଗି ମୁଇଁ କିଛି ବି କରିପାରେ। ମାନେ ମୋର୍ ଭାଇ ନା ଯେତେ କଷ୍ଟରେ ଥିଲେ ବି କି ଯେତେ ପରିସ୍ଥିତି ମୋର୍ ଭାଇର ହାଲତ ଏତେ ସିରିୟସ୍ ଥିଲେ ବି ମୁଇଁ କେବେ ହାର୍ ନି ମାରବାର୍ କି ମୁଇଁ କେବେ ଭାଙ୍ଗି ନି ପଡ଼ବାର୍ କି ମୋର୍ ଭାଇର କଣ୍ଡିସନ୍ ଏତେ ଖରାପ ହେଇଗଲାନ କି ମୋର୍ ଭାଇ ଏତେ ସିରିୟସ୍ ହେଇଯାଉଛେ ବୋଲିକରି। ମାନେ କାରଣ ମୁଇଁ ତାର୍ ପାଖେ ଥିସି, ତାର୍ କେୟାର୍ ନେବାର୍ ଲାଗି କି ତାର୍ ସବୁ ପରିସ୍ଥିତି ମୁଇଁ ସାମ୍ନା କରବାର୍ ଲାଗି ତାକେ ଗୁଟେ ଗୁଟେ ମୁହୂର୍ତ୍ତରେ ମୁଇଁ ତାକେ ଆଗକେ ଜୀବନ ଜିଇବାର୍ ଲାଗି ବି କିନି ତାକେ ହେଲ୍ପ କରିପାରୁଛେଁ। ତ ସେଥିର୍ଲାଗି ମତେ ବହୁତ କଷ୍ଟ ନାଇଁ ହୁଏ। ଯେତେ ପରିସ୍ଥିତି ଆସିଲେ ମୁଇଁ ମୋର୍ ଭାଇକେ ଠିକ୍ କରବାର୍ ଲାଗି ଅଛେଁ। ମତେ ଲୋକ୍କେ ଭିକ୍ ମାଗବାକେ ପଡ଼ଲେ କି ଲୋକର୍ ପାହା ତଲେ ବି ପଡ଼ବାକେ ପଡ଼ଲେ, ମୁଇଁ ଲାଇଫ୍ରେ ନା କେବେ ହାର୍ ନାଇଁ ମାନେ ମୋର୍ ଭାଇ ଲାଗି, କି କେବେ ହେତେ ଟ୍ରାଏ ବି କରୁଛେଁ ମୋର୍ ଭାଇକେ ଠିକ୍ କରବାର୍ ଲାଗି, ବଟ୍ ଭଗବାନ ସେଟା ନାଇଁ ଚାହେବାର୍ ମୋର୍ ଭାଇ ଠିକ୍ ହେଇଯାଉ ବୋଲି। ମୋର୍ ଭାଇ ଠିକ୍ ନାଇଁ ହେଇପାରବାର୍। ମତେ ବହୁତ କଷ୍ଟ ହଉଛେ, ମୁଇଁ ଶୋଇଯିବାର। ଆରୁ ମୋର୍ ଭାଇରେ ନା ମତେ ହେନ୍ତା ହେନ୍ତା ମୋର୍ ଭାଇକେ ସବୁବେଲେ ମୁଇଁ ଦେଖବାର୍କେ ଚାହେଁ। ମୋର୍ ଭାଇ ସବୁବେଲେ ସେ ହସ ହସ ମୁହଁ ଟିକେ ତାର୍ ସବୁବେଲେ ଦେଖବାର୍କେ ଚାହେଁସି। ମୁଇଁ ଗୁଟେ ଟୁକେଲ୍ ଗୁଟେ ବା ଏକଲା ଷ୍ଟ୍ରଗଲ୍ କରୁଛେଁ ମୋର୍ ଭାଇକେ ଇ ହସ୍ପିଟାଲ୍, ସେ ହସ୍ପିଟାଲ୍, ଇ ହସ୍ପିଟାଲ୍, ମାନେ ଯେତେ ହସ୍ପିଟାଲ୍ ବି ଅଛେ ବୁଲେଇ ବୁଲେଇ ଲାଷ୍ଟକେ ଏମ୍ସକେ ବି ଆନ୍ଲି। ଏମ୍ସରେ ପୁରା ବି ତାର୍ ଟ୍ରିଟମେଣ୍ଟ ଚାଲୁଛେ। ସବୁ ହସ୍ପିଟାଲରେ ଟ୍ରାଏ କରୁଛେଁ, ମାନେ ତାକେ ଭଲ୍ କରବାର୍ ଲାଗି, ବଟ୍ ହେଇ ନି ପାରୁଛେ। ଗୁଟେ ଟୁକେଲ୍ କେତେ ଷ୍ଟ୍ରଗଲ୍ କରୁଛେ ଭାବୁନ୍ ଆପଣମାନେ, କି ତାର୍ ଲାଇଫ୍ରେ ତାର୍ ଭାଇକେ ଠିକ୍ କରବାର୍ ଲାଗି, ହେଲେ ଠିକ୍ ନାଇଁ ହେଇପାରୁଛେ ବେଲେ କେତେ କଷ୍ଟ ହଉଥିବା ସେଟାକେ। ହେଲେ ସେ କଷ୍ଟଟା କାଣା କିଏ ବି ବୁଝି ନାଇଁ ପାରନ୍। ଓଲଟି ମତେ ଗାଲି ପଛେ ଦେବେ, ଆଉ ସେ ପ୍ରୋବ୍ଲେମଟା କିଏ ଜାଣି ହିଁ ନାଇଁ ପାରନ୍। ସେ ଗୁଟେ ଝିଅ ହିଁ ଜାନଛେ, ମାନେ ତାର୍ ଲାଇଫ୍ରେ କେତେ ଷ୍ଟ୍ରଗଲ୍ କରବାର୍ କେ, ମାନେ ଗୁଟେ ହସ୍ପିଟାଲ କାମରେ ଜଣେ ଟୁକେଲ୍ କେତେ କଷ୍ଟ କରୁଥିବା, ମାନେ ଜାଣି ନାଇଁ ପାରୁଥିବେ। ଚାର୍ ଲୋକ୍ ପାଞ୍ଚ ଲୋକ୍ ଆଇଲେ ହାରି ଯାଉଛନ୍, ନାଇଁ କରିପାରବା। ହେ ଟୁକେଲ୍ ଗୁଟେ ଏକଲା କରିପାରୁଛେ ବେଲେ ଆପଣମାନେ ଜାଣିପାରୁଥିବେ, ମାନେ ମୋର୍ ଭାଇର ଲାଗି ଖାସ୍ ଫ୍ୟାମିଲି ଯାକି ରହୁଛନ୍, ହେଲେ ଏମ୍ସ ହସ୍ପିଟାଲ ଲୋକ୍ କିଛି କରି ନି ପାରବାର୍, ମାନେ ହଇରାଣ ହେଇଯାଉଛନ୍। ଆଉ ଲାଷ୍ଟକେ ପ୍ରାଇଭେଟ୍ ବି ପଲେଇ ଯାଉଛନ୍, ଏତେ ହଇରାଣ ନି ହୋ ବୋଲିକରି। ହେଲେ ମୁଇଁ ଏକଲା ଜଣେ ସବୁ କିଛି ଷ୍ଟ୍ରଗଲ୍ କରୁଛେଁ। ହେଲେ ମୋର୍ ମା ବାପା ସେ କଥା କେବେ ବୁଝି ବି ନାଇଁ ପାରବାର୍ କି ମୋର୍ ଟୁକେଲ୍ ଏତେ କରୁଛେ, କି ଏତେ ଚେଷ୍ଟା କରୁଛେ ମୋର୍ ପୁଅକେ ଠିକ୍ କରବାର୍ ଲାଗି ବୋଲି। ଉଲ୍ଟିଆ ତୋର୍ କାଏଁ ଚିନ୍ତା, କାଏଁ ଟେନସନ୍, ତୁଇ ତ ଅଚିନ୍ତା ଅଛୁ, ଆଉ ତୁଇ କାଏଁ ଯେ ଏନ୍ତା ହଉଛୁ, ତୋତେ କାଏଁ ଯେ ପ୍ରୋବ୍ଲେମ୍ ହଉଛେ, ତୋତେ କାଏଁ ଯେ ତୋର୍ ଛାତି ଚିଉଛେ, ଇଟା ହଉଛେ ବୋଲିକରି କହୁଛୁ ବଲସନ୍। ମାନେ ମୁଇଁ ହିଁ ଜାନିଛେଁ କେତେ ମତେ ଚିନ୍ତା ଅଛେ ଆଉ କେତେ ଇଟା ଅଛେ ଯେ। ହେଲେ ମୋର୍ ମା ବାପା କେବେ ଏତେ ଚିନ୍ତା ନି କରବାର୍, ହେଲେ ମୋର୍ ଭାଇ ଲାଗି ମତେ ବହୁତ ଚିନ୍ତା ଅଛେ। ମାନେ କେବେ ବି ଭାବବାର୍ ନି କି ମୋର୍ ମା ବାପା କି ମୋର୍ ପୁଅକେ କେନ୍ତାରେ ମୋର୍ ଝି ଏକଲା ଜଣେ ଠିକ୍ କରୁଛେ, ଆଉ ବର୍ଷେ 1.5 ବର୍ଷ ନି ହେଇଗଲା, କେନ୍ତାରେ ଆରେଞ୍ଜ କରୁଛେ ପଇସା ବୋଲିକରି ଜାଣି ନି ପାରବାର୍। ହେଲେ ଖାଲି ଗାଲି କରବାର୍ ଲାଗି ଜାନିଛନ୍ ୟାର୍। ସେଥିର୍ ଲାଗି ମତେ ବହୁତ କଷ୍ଟ ହୁଏ। ମୋର୍ ମା ବାପା କେବେ ମତେ ବୁଝି ନି ପାରବାର୍, ମାନେ ଗୁଟେ ଟୁକେଲ୍ ଗୁଟେ ଛୁଆକେ ଷ୍ଟ୍ରଗଲ୍ କରି କରି କେତେ ସେ ଭଲ୍ କରୁଛେ। ହେଲେ ସେମାନେ ସେତ୍କି ଜାନତେ, ଗୁଟେ ଟୁକେଲ୍ ଗୁଟେ ଯଦି ଏତେ ବର୍ଷ ହେଲାନ ଏକଲା ଜଣେ ହସ୍ପିଟାଲ ଆନୁଛେ, ତାର୍ ଲାଇଫ୍ରେ କଷ୍ଟ କରୁଛେ ବେଲେ ତାର୍ ହାଲତ କାଣା ହଉଥିବା, ତାର୍ ହାଲତ କେତେ ଖରାପ ହଉଥିବା ବୋଲି ସେମାନେ ଗୁଟେ ଯେ ହସ୍ପିଟାଲରେ ଅଛେ, ଯେ ହସ୍ପିଟାଲରେ ବରଷ ବରଷ ହେଲା ଅଛେ ଆଉ କରୁଛେ, ସେ ହିଁ ଜାନସି, ମାନେ ହସ୍ପିଟାଲରେ ରହି ରହି କେନ୍ତା ଲାଗ୍ସି। ଆଉ ଅଲଗା କିଏ ବୁଝି ପାରବା କେଁ? ହେଲେ ମୋର୍ ମା ବାପା ବୁଝି ଦେବା। କେବେ ବି ଚାହେଁନି କି ତାର୍ ଭାଇରେ ଏତେ କଷ୍ଟରେ ଥାଉ କି ଏତେ ଦୁଃଖରେ ସବୁବେଲେ ଥାଉ ବୋଲିକରି। ତାର୍ ଭାଇର ସେ ଛୋଟିଆ ହସ ହସ ମୁହଁକେ ଦେଖବାର୍ ଲାଗି ସବୁବେଲେ ଚାହେଁସି। ହେଲେ ମୋର୍ ଭାଇର ସେ ହସ ହସ ମୁହଁ ମୁଇଁ ଦେଖି ନି ପାରବାର୍। ମାନେ ତାର୍ ଲାଇଫ୍ ଏବେ କିଛି ନାଇଁ ବା, ତାକେ ଏବେ ଜଷ୍ଟ 15 ବର୍ଷ ଚାଲୁଛେ। ମାନେ ମେଟ୍ରିକ୍ ବୋର୍ଡ଼ ଏକ୍ଜାମ୍ ଦେଇଥିଲା ସେ ଛୁଆଟା, ମାନେ ତାର୍ ଲାଇଫ୍ କେତେ କଷ୍ଟମୟ ହେଇଥିବା ନା, କେତେ କଷ୍ଟ ଲାଗୁଥିବା। ସେ କହି ସିନା ନାଇଁ ପାରେ, କିଛି ନାଇଁ ସିନା କାହାକେ ଖୁଲିକରି କହି ହେଲା କି ନି। ମୁଇଁ ତାର୍ ମନର୍ କଥା ବହୁତ ଭଲସେ ବୁଝି ପାରସି, ବହୁତ ଭଲସେ ଜାନି ପାରସି। ମୋର୍ ଭାଇ ଗୁଟେ କାଣା ଏ, ମାନେ ଏନ୍ତା ଗୁଟେ ସେର୍ମିଆ ମଣିଷ ମୋର୍ ଭାଇ, ନା କାହାକେ କିଛି ସେୟାର କରସି ନା କିଛି କହେସି। ହେଲେ ହସ୍ପିଟାଲରେ ଜର୍ ଆନବା ଯଦି କୁହୁରି ଯାଉଥିବା, ମାନେ ହେତେ ସିରିୟସ୍ କଣ୍ଡିସନ୍ ଭିତରେ ବି ମୁଇଁ ଏତେ ମତେ ଏନ୍ତା ଲାଗୁଛେ ବୋଲି ମୋର୍ ଭାଇ ଲାଇଫ୍ରେ କେବେ ବି କହେସି। ସେଟା ମତେ ବହୁତ ଇଟା ଲାଗ୍ସି କି ମୋର୍ ଭାଇ ଗୁଟେ ଷ୍ଟ୍ରଙ୍ଗ ମଣିଷ। ଆଉ ମୋର୍ ଭାଇ ମୋର୍ ସାଙ୍ଗେ ଥିଲେ ନା ମୁଇଁ ଦୁନିଆର ଯେକୌଣସି ପରିସ୍ଥିତିକେ ମୁଇଁ ସାମ୍ନା କରିପାରେ, ଆଉ ଯେକୌଣସି ପରିସ୍ଥିତି ବି ମୁଇଁ ହାର ନାଇଁ ମାନିପାରେ ମୋର୍ ଭାଇ ଲାଗି ଖାସ୍। କାରଣ ମୋର୍ ଭାଇ ଗୁଟେ ମୋର୍ ଲାଗି ବହୁତ ଇମ୍ପୋର୍ଟାଣ୍ଟ। ନା ମୋର୍ ଭାଇ ନା ଏକଲା ବି ଛାଡ଼ି ଯାଇଥିମି ବୋଲେ ହଁ ଠିକ୍ କର, ଟ୍ରାଏ କର ବଲସି। ହେଲେ ମୁଇଁ ହେନ୍ତା ଡରା ଛୁଆ ଯଦି ହେଇଥିତା ନା ମୁଇଁ କିଛି ବି ନି କରିପାରତି। ଯେନେ ବସେଇ ଦେଇଥିସି ମୋର୍ ଭାଇକେ କି ଇନେ ବସିଥା କି ଇନେ ଥା ବୋଇଲେ ସେନୁ ଟିକେ ବି ଘୁଚେନି। ମୋର୍ ଭାଇ ସବୁ କିଛି ମୋର୍ ଭାଇ।